ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନକେ ଯେନ୍ମାନେ ନୂଆ ଅଛନ୍ ସେମାନକେ ନୂଆଖାଇ ଜୁହାର। ତ ଏଇଟା ଦେଖୁନ୍, ଆମେ ପଲେଇ ଆସିନୁ ବାସିମାନି ମାମୁଁ ଘରକେ, ଯେନ୍ଟା ହଉଛେ ମୋର୍ ମା ଘର୍ ତୁରେକେଲା। ତ ଏଇଟା କିନି ଖାଇନୁ ପିଇନୁ ଘରେ ଆରୁ 3 ବଜେ ଏଇଟା ବାହାରିନୁ, ଏବେ ସନ୍ଧ୍ୟାରେ ପହଞ୍ଚି ଗନୁ। ତ ମୋର୍ ବାପା ଆସୁନ୍ ସାର୍ ଏଇଟା କିନି ମତେ ଆଉ ସବକେ ଏଇଟା ରକ୍ତି ଆନିଦେଇଥିଲେ। ତ ଏଇଟା ରକ୍ତି ମା ପୁଅ ଆମେ ଖାଉଛୁଁ। ତାର୍ ବାପା ସିଆଡ଼େ ଗଲେନ। ତାପରେ ଏଇଟା ମୋର୍ ସମସ୍ତେ ଏଇନେ ସବେ ମୋର୍ କାକି ମା ମାନେ ସବେ ଗଦା ହେଇଛନ୍। ତ ପଲେଇ ଆସ୍ନୁ ଆମେ ତୁରେକେଲା ବାସିମାନି। ଇଟା ଦେଖୁନ୍, ଟାଇମ୍ ହେଇଥିଲା 9 ବାଜି ଯାଇଥିଲାନ। ତ ଇଟା ମାଂସ ଆଉ ଦାଏଲ୍ ଆଉ ଦହି କରି କରାହେଇଥିଲା। ତ ଏଇଟା ତାର୍ ମାମୁଁ କିନି ଖୁଏଇ ଦଉଛେ। ତାର୍ ମାମୁଁକେ ପୁରା ଅଟକିଥିଲା, ଆସ୍ଲେ ପୁରା କିନି ପୁରା କେନ୍ତା ହେଇଯାଉଥିଲା ତାର୍ ବଡ଼୍ ମାମୁଁକେ ଦେଖିକରି। ଆରୁ ତାର୍ ସାନ୍ ମାମୁଁ ତ ବାହାରେ ରହେସି, ନି ଆସ୍ବାର୍ ଥିଲେ ଦଶହରାକେ ଆସିପାରେ। ଆଉ ଏଟା ହଉଛେ ତାର୍ ବଡ଼୍ ମାମୁଁ, ଆରୁ ଗୁଟେ ତାର୍ ସାନ୍ ମାମୁଁ ସିଆଡ଼େ ଖାଉଛେ। ତାପରେ ହେଇଯାଇଥିଲା ନା ସକାଲର 8 ବାଜିଥିଲା ନା, ଏଇଟା ମୋର୍ ମା ବନେଇ ଦେଇଥିଲା ପିଠା ସାଙ୍ଗେ ଆଉ ପକଡ଼ି, ଚଟନି ଆଉ ଭୁଜା ଯେ ମୁଇଁ ଭୁଜା ନି ଖାଇବେନି। ଆଉ ପଛେ ଏଇଟା ମୋର୍ ବାପା ଖାଉଛନ୍, ଆରୁ ଏ ସାମ୍ନାରେ ମୋର୍ ଭାଇ, ଯେନ୍ଟା କି ମୋର୍ କାକା ଘରେ ଭାଇ ଗୁଟେ ଆଉ ବନି ଗୁଟେ ତାଙ୍କ ଘର। ତ ସେମାନେ ବି ସମସ୍ତେ ଗଦା ହେଇଥିଲେ ଏଇଟା। ତ ମୋର୍ ଭଉଣୀ ବୋଲୁଥିଲା କି ନାଇଁ ଦିଦି, ମତେ ଭିଡ଼ିଓ ନି କରବ, ଏଡ୍ ନି କର ବୋଲି କହି, ତ ମୁଇଁ ତାକେ ଭିଡ଼ିଓ ଦେଖେଇ ନି ଦଉଥି। ସାନ୍ ଭାଇ ବି ମୋର୍ ଅଛେ, ସେ ବି ବାହାରେ ରହେସି। ସମସ୍ତେ ନୂଆଖାଇରେ ସମସ୍ତେ ମିଶିକରି ବାହାରେ ଆସିଥିଲେ ସବେ। ତ ଏଇଟା ସବେ ଅଛୁଁ ଆଉ ମିଶିକରି, ସେମାନେ ବି କାଲ୍‌କେ ପଲେଇ ଯିବେ ନ ରହେବା ଦିନ, ଆମେ ବି ଇଆଡ଼େ ପଲେଇ ଯିମୁ। ତ ଚଲ୍ ନା, ଛୁଟି ହେଇଛେ ବୋଲିକରି ପଲେଇ ଆସ୍ନୁ ଘରକେ। ତାପରେ କିନି ଏଇଟା ଆମେ ଖେଇ ଖୁଆ ସାରିଲା କି ମୋର୍ ମା କହେଲା କିନି ତୋର୍ ରାକ୍ଷୀର ଯେନ୍ ଶାଢ଼ୀ ମାନେ ତାର୍ ଭାଇ ଘିନିଛେ, ଚାଲ୍ ଦେଖେଇ ଦବୁ ବୋଲି କହି। ତ ମୋର୍ ମା ଏଇଟା କିନି ଆନିକରି ଏଇଟା ଦେଖେଇ ଦଉଥିଲା ଶାଢ଼ୀ ମାନେ। ମୋର୍ ଭାବ ଗୁଟେ ମଗେଇ ଦେଇଥିଲା ଆଉ ମୋର୍ ଭାଇ ଗୁଟେ ବି ମଗେଇ ଦେଇଥିଲା, ଦୁଇ ଲୋକେ ସମାନଟା ଏକା ମଗେଇ ଦେଇଥିଲା। ପ୍ରିଣ୍ଟ ଖାଲି ଅଲଗା ଅଲଗା ଥିଲା ଆରୁ ପୁରା ବଢ଼ିଆ ଲାଗୁଥିଲା। କଲର୍ ବି ହେନ୍ତା। ମାନେ ଇ କଲର୍ ଶାଢ଼ୀ ନେଇତେ ମତେ ବହୁତ ବଢ଼ିଆ ଲାଗଲା। ତ ମୁଇଁ ଶାଢ଼ୀ ମାନେ ପ୍ରାୟ କିନି ଇନେ ବ୍ଲାଉଜ୍ ମାନେ ସିଲାସି, ଆମ ଗାଁରେ ହେତେ ନି ସିନେ। ତ ମୁଇଁ ଇନେ ଶାଢ଼ୀ ମାନେ ଥୁଇ ଦେସି ଆରୁ ବ୍ଲାଉଜ୍ ସିଲାସି ଆରୁ ଜାଣା ବି କିନି ପଠେଇ ଦେସି ଶାଢ଼ୀ ଯଦି ଗଲେ। ତ ଇନେ ସବୁ ଶାଢ଼ୀ ପଟା ଥୁଇ ଦେସି। ଆରୁ ଇଟା ଗୁଟେ ବି ଶାଢ଼ୀ ଦେଖୁନ୍, ବଢ଼ିଆ ଦିଶୁଥିଲା। ଗୁଟେ ଶାଢ଼ୀ ବଢ଼ିଆ ବାହାରିଲା ଆରୁ ଭଲ୍ ବି ଲାଗୁଥିଲା, ଭଲ୍ ବି ଦିଶୁଥିଲା। ନାନା କିନି ଇଟା କ୍ୟା ପିଠା ବନେଇଦେବ ଗୋ? ଅରସା ପିଠା। ଅରସା ପିଠା ବନେଇଦେବେ। ଇଟା ମୁଇଁ ଆସିଛେ ଯେ କାଲ୍‌କେ ଯିମି ନା କିନି। ଇଟା ମୋର୍ ମା ବି କରି ଲାଗୁଛେ, ଦୁଇ ଲୋକ୍ କରି ଲାଗୁଛନ୍ ଦେଖ। କେଡ଼େ ହେମ୍ ଦସ୍ତା ଗୁଟେ ଅଛେ ଦେଖ ଆମ ଘରେ। ଦୁଇ ଲୋକ୍ ପୁରା ଲାଗି ପାଟି କରି କରୁଛନ୍ ପୁରା, ଅରସା ପିଠା ହେବା ଯେ। ମୋର୍ ପିଲା କେନ୍ତା ବୁତା ଇ କାଁ କରୁଛେ ଦେଖସିନ୍ ଟିକେ। କାଁ କାଣା ଆଇଟମ୍ ହଉଛେ ମ୍ୟାଡ଼ାମ୍? ଏଟା କେ ଭେଣ୍ଡି ଭଜା ବସା ହେଇଛେ। ଭେଣ୍ଡି। ଏଟା ମୁନଗା ଶାଗ ଖଟମି। ହଁ। ଆରୁ ବାଇଗଣ ଦହି ପଠେଇଛୁଁ। ଆଜି କାଣା ନୁ ଶନିବାର କିନି, ଆଜି ସାଧା ହେବା। ଇଟା କାଣା ମୁନଗା ଶାଗ ହେବା। ମୁନଗା ଶାଗ ଇଟା ରେଡି ହେଇଛେ। ଇଟା ପିଆଜ ପୁଜି କାଟିଛେ। ଆରୁ ସକାଲେ ତ ପକୋଡ଼ି କରାହେଇଥିଲା ଯେ ସରିଗଲାନ, ଏତେ ନା ଓହ୍ଲିଛି। ଆଉ ଚୁଲିରେ ବି ରନ୍ଧା ହଉଛେ, ଚୁଲି ବି। ଚୁଲିରେ କାଣା ରାନ୍ଧୁଛୁ? ଏଟା ଭେଣ୍ଡି ଭଜା ବସେଇଛି। ଭେଣ୍ଡି ଭଜା କରାହଉଛି। ଏଟା ହେଲା ନା ବାଇଗଣ ଦହି। ଦେଖ, ଦହି ବାଇଗଣ। ଏଟା ଡାଲି ଅଛି। ଡାଲି ଅଛି, ଏଟା ଭାତ।